ହାଏ, ହ୍ୟାଲୋ, ନମସ୍କାର ସାଙ୍ଗମାନେ, କେନ୍ତା ଅଛନ୍? ଆମେ ସମସ୍ତେ ବହୁତ ଭଲ୍ ଅଛୁଁ। ଆଉ ଇହାଦେ ରାତି 9 ବାଜି ଗଲାନ, ଇହାଦେ ମୁଇଁ ଭିଡିଓଟା ଷ୍ଟାର୍ଟ କରୁଛେଁ। ଆଉ ଇହାଦେ ରାତି ଲାଗି ଖାନା ବନାମି, କାଣା କାଣା ବନାମି ଯେ ଆପଣମାନଙ୍କୁ ମୁଇଁ ଦେଖେଇ ଦଉଛେଁ। ଏଟା କଦେଲ ଆଲୁ ଭାଜିକିରି, ସରି, ଭାଜିମି, ମାନେ ସାନିକିରି ରଖିଛେଁ। ନୁନ୍, ହଲ୍ଦି, ମିର୍ଚା ଆଉ ଆରାରୁଟ୍ ପାଉଡର ଦେଇ ଦେଇଛେଁ। ଆଉ ହେଟା ଭାଜିମି। ଆଉ ଭାତଟା ହେଇଯାଇଛେ, ପଖାଲ ଭାତ। ଆଉ ଏଦେ ଦେଖୁନ୍, ଟମାଟର ଚାରିଟା ଭାଜିଛେଁ, ତେଲରେ ଢୁଢୁରେଇ ଦେଇଛେଁ, ଯେନ୍ଟା କି ଚିଟକିକିରି ଆମେ ଖାଏମୁ, ଆଉ କିଛି ଇହାଦେ କରବାର୍ ନାଇଁନ। ଚାଲୁନ୍, ଆପଣମାନେ ଭିଡିଓଟା କଣ୍ଟିନ୍ୟୁ କରୁନ୍। ଦେଖୁନ୍ ସାଙ୍ଗମାନେ, ତାୱାରେ ମୁଇଁ ତେଲ୍ ଦେଇଦେଲିନ। ଆଉ ତେଲଟା ଯେତେବେଲେ ଗରମ ହେଇଯିବା, ସେଥିରେ ଆଲୁ ଅର୍ କଦେଲକେ ପକେଇଦେମା। ପକେଇ ଦଉଛେଁ ଗୁଟେ ଗୁଟେ କରି। ମୋର୍ ତେଲ୍ ଗରମ ହେଇଯାଇଥିଲାନ, ତାୱାଟା ବହୁତ ଗରମ ଥିଲା। ତେଲ୍ ଦଉନ୍ ସେ ସାଙ୍ଗେ ସାଙ୍ଗେ ଗରମ ହେଇଗଲା। ସବୁକେ ଗୁଟେ ଗୁଟେ କରି ପକେଇଦେମା। ଆଉ ଏବେକା 9 ବାଜିଗଲାନ, ମା ବାପା ଖାଏବେ। ସକାଲର ଭଜା ଟିକେ ଅଛେ, ଆଉ ଟମାଟର ଚିଟକା, ଆଉ କଦଲୀ ଭଜା, ଆଲୁ କଦଲୀ। ସେନ୍ତେ କଦଲୀକେ ଛାଣଲେ ବି ମତେ ଭଲ୍ ଲାଗ୍ସି, ଲେକିନ୍ ଇହାଦେ କଦଲୀଟା ମୁଇଁ ଛଣାଛଣି ନାଇଁ କରେନ, ଭଜା କରିଦେମି। ଦେଖୁନ୍, ଏତ୍କି ଜାଗା ଧରାଲା ବୋଲେ ଏତ୍କିକେ ମୁଇଁ ବସେଇ ଦଉଛେଁ, ଆଉ ତାକେ ଢକ୍କନ୍ ଖାପି ଦେମା। ଦେଖୁନ୍ ସାଙ୍ଗମାନେ, ଗୁଟେ ସାଇଡ୍ ହେଇଗଲାନ, ଆଉ ଏଟାକେ ଆମେ ଉଲ୍ଟେଇ ଦେମା। ଟିକେ ଲଟକି ଯାଇଛେ। ଆଉ ଫ୍ରେଣ୍ଡସ୍, ସବୁ ଗୁଟେ ଗୁଟେ କରି ମୁଇଁ ଉଲ୍ଟେଇ ଦେଲିନ, ଇଆଡ଼େ ଘେ ହେଇଯିବା। ଏଦେ ଦେଖୁନ୍, ଏଟା ରୋଜିର୍ ଲାଗି ବ୍ରେଡ୍, ତାର୍ ଲାଗି ଗରମ କରିଦେମି, ଖାଏବା ଇହାଦେ। ତାର୍ ଲାଗି ରୁଟି ନା ବନେଇ। ଆଉ ଇଟା ବାବୁ ଯାଇଥିଲା ଧୂପ୍ ଚନା ଘିନି, ବେଲେ ଆନିଛେ, ବେଲେ ଇଟା କାଲି ସକାଲର୍ ଲାଗି ମୁଇଁ ଚନା ବତରେଇ ଦଉଛେଁ, ଆଉ କାଲି ତରକାରୀ ରାନ୍ଧବାର୍ ଲାଗି। ଦେଖୁନ୍, ଏବେନୁ ବତରାଲେ ସକାଲକେ ବତରି ଯିବା। ତାକେ ଜହ୍ନି ପକେଇକିରି ତରକାରୀ କରମି। ଆଉ ଫ୍ରେଣ୍ଡସ୍, ଦେଖୁନ୍ ତାୱା, ଆଉ ଏଇଟା ରୋଜିର ବ୍ରେଡ୍ ଏ, ତାର୍ ଲାଗି ଗରମ କରି ଦଉଛେଁ, ସେ ଖାଇବାର୍ ଲାଗି ହେଇଗଲାନ। ଆଉ ଆଜି ସନ୍ଧ୍ୟାରେ ଟିକେ ତାର୍ ଦେହ ଭଲ୍ ନାଇଁ ଥାଇ ବୋଲିକିରି କହୁଛନ୍, ଆଉ ବେଲେ ତାର୍ ଲାଗି ରୁଟି ନାଇଁ ବନାଏ ବୋଲୁଥିଲି, ଯଦି ଭୁକେ ନାଇଁ ହେବା ବେଲେ ତାକେ ଖାଇବାର୍କେ ନାଇଁ ଦିଏଁ ବୋଲୁଥିଲି, ବେଲେ ସେ ଫେର୍ ଖାଇବାର୍ ଲାଗି ହେଇଗଲାନ। ବେଲେ ସେ କାରଣ ଲାଗି ତାର୍ ଲାଗି ଇଟା ମୁଇଁ ବ୍ରେଡ୍ ସେକି ଦଉଛେଁ। ସନ୍ଧ୍ୟାରେ ଟିକେ ତାହାକେ ବାନ୍ତି ହେଇଯାଇଛେ, ତାର୍ ଦେହ ଭଲ୍ ନାଇଁନ, ତଲୁ ମାନେ ଉପରକେ ପଲେଇ ଯାଇକିରି କଲେ କଲେ କେତେବେଲେ ଶୁଇ ଦେଇଥିଲା। 5 ବଜେନୁ ଶୁଇ ଦେଇଥିଲା ଯେ ସିଧା ସେ 7:30 ବଜେ ତକ୍ ସେ ଶୁଇ ଦେଇଥିଲା, ତଲକେ ବିଲକୁଲ ବି ନାଇଁ ଉତରି। ବେଲେ ଆଉ ବାନ୍ତି କେତେଟେ କରିଛେ, ବେଲେ ସେ ଖାଏବା ନାଇଁ ଖାଏବା, ତାର୍ ପେଟ୍ ଗଡ଼ବଡ଼ ଅଛେ, ସେ କାରଣ ଲାଗି ତାର୍ ଲାଗି ମୁଇଁ ରୁଟି ନାଇଁ ବନଉଥେଁ। ବେଲେ ବ୍ରେଡ୍ ହେଲେ ଦେଇଦେସୁଁ, ଟିକେ ହାଲକା ହେବା, ହଜମ କରି ପାରବା ନାଇଁ ପାରବାର୍ ବୋଲିକିରି ଟିକେ ମାନେ ଡର୍ ଲାଗୁଥିଲା ଖାଏବାର୍କେ ଦେବାର୍ ଲାଗି। ବେଲେ ସେ ଏବେ ଖାଏବାର୍ ଲାଗି ମାଗୁଛେ, ଇଆଡ଼େ ସିଆଡ଼େ କିନ୍ଦ୍ରି ବୁଲୁଛେ, ସେ କାରଣ ଲାଗି ତାର୍ ଲାଗି ଫେର୍ ମୁଇଁ ବ୍ରେଡ୍ ଗରମ କରି ଦଉଛେଁ। ଏଦେ ଦେଖୁନ୍, ବାବୁ ବି ଶୁଇଥିଲା, ଶୁଇକିରି ଉଠିଗଲା, ବେଲେ ତାର୍ ଲାଗି ଇଟା ସେରେଲାକ୍ସ ଗୁଲି ଦଉଛେଁ, ସେ ବି ଖାଏବା ଇହାଦେ। ରାତିରେ ଟିକେ ଯଦି ଖାଇକିରି ଶୁଇବା ବେଲେ, ରାତି ସାରା ନାହେଲେ ଭୁକେ ହେବା, ଯଦି ନାଇଁ ଖାଏବା ବେଲେ। ବେଲେ ଏବେକା ତାହାକେ ଇଟା ଖୁଏଇଦେମି। ଟିକେ ଖାଇବାର୍ ଲାଗି ଜୁଗିଛେ, ଦେଖୁଛେ ସେ ତାର୍ ଖାନାକେ ସେ ଦେଖୁଛେ, କେତେବେଲେ ମତେ ଦେବେ ବୋଲିକିରି, ଆଉ ପଲେଇ ଗଲାନ। ଆ ରୋଜି, କମ୍ here baby. ଦେଖଲେ କେନ୍ତା ଡାକୁନ୍ ସାର୍ ପଲେଇ ଆସଲା। ଦେଖୁନ୍ ଫ୍ରେଣ୍ଡସ୍, ତାର୍ ସବୁ ବ୍ରେଡ଼୍କେ ମୁଇଁ ଏନ୍ତା ଦୁଇ ଦୁଇ ପିସ୍ କରି ଭାଙ୍ଗି ଦେଇଛେଁ। ଆଉ ଗୁଟା ଗୁଟା ଦେଲେ ଗୁଡ଼େ ଘିଚି ଘିଚି ଖାଏବା, ଏନ୍ତା ପିସ୍ ପିସ୍ କରି ଭାଙ୍ଗି ଦେଲେ ସେ ଆରାମସେ ଖାଇ ପାରବା। ସେ କାରଣ ଲାଗି ଭାଙ୍ଗି ଦେଇଛେଁ। ଚାଲୁନ୍ ତାହାକେ ଦେଇଦେମା ଖାଇବାର୍କେ। ଇଧର, ଇଆଡ଼େ, ଇଧର, ଇଆଡ଼େ, ଇଆଡ଼େ, ଆ। Look, stop, stop, baby. Look, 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 look. No, no. Down. Sit. Sit down. ନାଇଁ କହବାର୍ ତକ୍ ନାଇଁ ଖାଇବୁ। ମୁଇଁ ଜାନୁଛେଁ ତତେ ଭୋକ୍ କରୁଛେ। ଠିକ୍ ଅଛେ? ସୁନା ପିଲା ଲେଖେ କଥା ମାନବୁ। ଗୋ। ଗୋ। ଭଜା ହେଇଗଲା, କଦଲୀ ଆଲୁ ଭଜା। ସବୁକେ ଇ ପ୍ଲେଟ୍ରେ ଅଲଗେଇ ଦେମା। ଆଉ ଆଲୁଟା ଟିକେ ନୁହେଁ ସିଝେଇ ଦେ ବେଲେ ଆଲୁଟା ଥାଉ, ତାରପରେ ବାକିଟା ଯେନ୍ ଥିଲା ସେଟାକେ ଦେଇଦେମା। ବେଶୀ ନାଇଁ, ଟିକେ ବାକିଟା ଦୁଇ ଚାରିଟା ଅଛେ, ସେଟାକେ ଦେଇଦେସି, ସେ ସାଙ୍ଗେ ସେଟା ବି ହେଇଯିବା। ଚାଲୁନ୍, ବାବୁକେ ବହୁତ ଜୋର ଭୋକ୍ କଲାନ। ସେ ଶୁଇଥିଲା, 6 ବଜେନୁ ଶୁଇଥିଲା, ଉଠଲାନ, କାନ୍ଦି ବସଲାନ। ଯାଉଛେଁ ତାହାକେ ତାର୍ ସେରେଲାକ୍ସ ଖୁଏଇଦେମି। ଫ୍ରେଣ୍ଡସ୍, ଇଟା ଆରି ଦିନର୍ ସକାଲର୍ 5 ବଜେର୍ ଭିଡ଼ିଓ ଏ, ଯେନ୍ଟା କି ଆମେ ମର୍ଣ୍ଣିଂ ୱାକ୍ ଯାଇଥିଲୁ। ଆଉ ଇଟା ମାଲଗାଡ଼ି ଆସିଯାଇଥିଲା। ଇଟା ଆମେ ବ୍ରିଜ୍ ଉପରେ ଠିଆ ହେଇଛୁଁ ଫ୍ରେଣ୍ଡସ୍। ଆଉ ଇ ଭିଡ଼ିଓଟାକେ ମୁଇଁ 2 ଦିନ କଣ୍ଟିନ୍ୟୁ କରିଛେଁ। ହାଏ ଫ୍ରେଣ୍ଡସ୍, ହ୍ୟାଲୋ, ନମସ୍କାର। ଆଉ ଏବେକା ହେଇଗଲାନ ମର୍ଣ୍ଣିଂ ଟାଇମ୍। ଆଉ ଆମେ ସକାଲୁ ମର୍ଣ୍ଣିଂ ୱାକ୍ରୁ ଆସିଗଲୁନ। ଆସଲା ପରେ ଘର୍ ଝାଡ଼ୁ ଝୁଡ଼ା କରିକିରି, ରୁଟି ବନେଇକିରି, ତାରପରେ ଖାଇ ବି ସାରିଲେନ ଅଧା, ବାପା ଖାଇ ସାରିଲେନ, ପୁଚୁ ଖାଇ ସାରିଲାନ ତାର୍ ସୁଖା ରୁଟି। ତାରପରେ ଆମେ ବାକି ଅଛୁଁ, ଆଉ ସେ ପଲେଇ ଗଲେନ ଗାଧିକିରି। ଆଉ ମୁଇଁ ଇହାଦେ କରୁଛେଁ ତରକାରୀ। ଆଉ କାଲିକା ଚନା ଘିନିକିରି ଆନିଥିଲି, ଆପଣମାନଙ୍କୁ ଦେଖେଇଥିଲି, ବତରେଇଥିଲି। ବେଲେ ସେଟା ଚନା, ଆଲୁ, ଜହ୍ନି ଆଉ ଏତ୍କି ଛୁଟିଆ ମାଖନଟେ ଦେଇକିରି ସେଟାକେ ମୁଇଁ ସିଝେଇ ଦେଇଛେଁ। ଆଉ ଏଇଟା ମସଲା କଷି ଦଉଛେଁ, ଦେଖେଇ ଦଉଛେଁ ଆପଣମାନଙ୍କୁ ମସଲା। ଏଦେ ଦେଖୁନ୍, ମସଲା କଷିଦେଲିନ, ମାନେ ଆଉ ଟିକେ ହେବା। ଇଟା ଜଷ୍ଟ ସୁରସୋ ଟିକେ, ପିଆଜ ଦୁଇଟା, ଟମାଟର ଦୁଇଟା, ଲେସୁନ୍ ଚାରିଟା ଆଉର୍ ଅଦା ଗୁଟେ ପିସ୍ ଏ, ଛୁଟିଆ ପିସ୍ଟେ, ସବୁକେ ପିସି ଦେଇଛେଁ। ଆଉ ଏଟାକେ ମସଲାକେ କଷିଦେମି। ଆଉ ମସଲା କଷି ସାରସି, ତାରପରେ ମୁଇଁ ଆପଣମାନଙ୍କର ସାଙ୍ଗେ ପଛେ ଫେର୍ ମାନେ ଯାହା ସିଝେଇଛେଁ ସେଟା ଡାଲଲା ବେଲେ ଫେର୍ ଆପଣମାନଙ୍କୁ ମୁଇଁ ଦେଖାମି। ଏଟା ଟିକେ ଟାଇମ୍ ଲାଗ୍ବା। ସୁରସୋ ଚାମଚେ ପକେଇ ଦେଇଛେଁ ତ ସେଥିର୍ ଲାଗି ଟିକେ ମାନେ କଷଲେ ଯାଇକି। ଓ ଫ୍ରେଣ୍ଡସ୍, ଆଜି ସକାଲେ ଫେର୍ ମୁଇଁ ଭିଡ଼ିଓ କଣ୍ଟିନ୍ୟୁ କରି ନାଇଁ ପାରଲିନ, ବହୁତ ହଡ଼ବଡ଼ିରେ ମୁଇଁ ପଲେଇ ଆସଲି। ଆଉ ମୁଇଁ କେତେବେଲେ ବି ମାନେ ଫୁଲସେ ଭିଡ଼ିଓ ମାନେ ଇଏ କରି ନାଇଁ ପାରବାର୍, ଆଉ ସେଥିର୍ଲାଗି ମତେ ବହୁତ ଖରାପ ବି ଲାଗୁଛେ। ଆଉ ଇ ଭିଡ଼ିଓଟା ଦେଖୁନ୍ ଆପଣମାନେ, 2 ଦିନ ମୁଇଁ କରିଦେଇଛେଁ। ଆଉ ଆଗକେ ଦେଖାବାର୍କେ ଚାହୁଁଥିଲି, ମୁଇଁ ତରକାରୀ ବସଉଥିଲି, ସେତ୍କି ବେଲେ ଆଗକେ ଦେଖାବାର୍କେ ଚାହୁଁଥିଲି, ଲେକିନ୍ କାଁ କର୍ମି, ସିଆଡ଼େ ବାବୁକେ ଯାଇକିରି ଖୁଆଇ ବସଲି ବେଲେ ଇଆଡ଼େ ମୋର୍ ମସଲାଟା ପୁଡ଼ିଗଲା, ସେଥିର୍ଲାଗି ମୋର୍ ମୁଡ୍ ଅଫ୍ ହେଇଗଲା। ବେଲେ ମୁଇଁ ଆର୍ ଭିଡ଼ିଓଟା ଆପଣମାନଙ୍କୁ ନାଇଁ ଦେଖାଲିନ, ଆଉ ଟିକେ ତଲି ଲାଗିଗଲା। ବେଲେ ମତେ ଖରାପ ଲାଗଲା ଦେଖାବାର୍କେ। ଦେଖାମି, ଭଲ୍ ତ ଦେଖେଇ ନାଇଁ ପାରେ, ଯଦି ବେଶୀ ତ ଖରାପ ହେଲେ କାଏଁ ଦେଖାମି, ସେ କାରଣ ଲାଗି ମୁଇଁ ଆପଣମାନଙ୍କୁ କାହାକେ ନାଇଁ ଦେଖାଲି ଫ୍ରେଣ୍ଡସ୍। ସେଥିର୍ଲାଗି ମତେ ମାଫ୍ କରବେ। ଆଉ ଠିକ୍ ଅଛେ ଫ୍ରେଣ୍ଡସ୍, ମୁଇଁ ଇନୁନ ଭିଡ଼ିଓକେ ମାନେ ଏଣ୍ଡ କରୁଛେଁ, ଆଉ ବେଶୀ ଲମ୍ବା ନାଇଁ କରେଁ, ଆପଣମାନଙ୍କୁ ବି ବୋର୍ ଲାଗ୍ବା। ଆଉ ଯେନ୍ ମାନେ ମୋର୍ ଭିଡ଼ିଓକେ ଦେଖୁଛନ୍, ପ୍ଲିଜ୍ ଲାଇକ୍ ନାଇଁ କରି ବେଲେ ଲାଇକ୍ଟେ କରିଦେବେ, କେହି ଲାଇକ୍ ବି ନାଇଁ କରନ୍। ଆଉ ଯଦି ସବସ୍କ୍ରାଇବ୍ ବି ନାଇଁ କରି ବେଲେ ସବସ୍କ୍ରାଇବ୍ କରିଦେବେ, ଆଉ ବେଲ୍ ଆଇକନ୍କେ ବି ବଜେଇ ଦେବେ, ଯେନ୍ତା କି ଅଲ୍ ମାରିଦେବେ, ଯେନ୍ତା କି ମୁଇଁ ଯାହା ବି ଛାଡ଼ମି ଆପଣମାନଙ୍କର୍ ନିକେ ଯିବା, ଆଉ ଆପଣଙ୍କର ଫ୍ୟାମିଲି ମେମ୍ବରମାନଙ୍କର ସାଙ୍ଗେ ବି ସେୟାର କରିଦେବେ। ଠିକ୍ ଅଛେ ଫ୍ରେଣ୍ଡସ୍, ରହୁଛେ ମୁଇଁ, ଫିର୍ ଆପଣମାନଙ୍କର ସାଙ୍ଗେ ଭେଟ୍ ପଡ଼ମି ଗୁଟେ ନୂଆ ଭିଡ଼ିଓରେ। ନମସ୍କାର।